ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ତ ଏଇଟା ନେକ୍ସଟ ତାର ମାନେ ସନ୍ଧ୍ୟା ଟାଇମର ବ୍ଲଗ୍, ଯେନ୍ଟା କି ଆମେ ବିହାଘରନୁ ବାହାରି କରି ପଲେଇ ଆଇଥିଲୁନ ସମଲେଇ ମନ୍ଦିର ଦେଖବାର୍ ଲାଗି। ତ ସମଲେଇ ମନ୍ଦିର ନୂଆ ହେଇଛେ, ସମସ୍ତେ ଦେଖିଛନ୍, ଲେକିନ୍ ମୁଇଁ ନା ଦେଖିଛେଁ। ଏଇଟା ଦେଖୁନ୍, ସୂର୍ଯ୍ୟ ତାର ମାନେ ବୁଡୁଛନ୍, ତାର ବେଲ୍ ବୁଡୁଛେ। ତ ଏଇଟା ଦେଖୁନ୍, ଆମେ ଗୁଟେ ନଦୀ ନୁ, ଏଇଟା ନେକେ କାଣା ମାରବାଡ଼ି ଘାଟ ବୋଲସନ୍ ପରେ, ମୁଇଁ ତ ନାଇଁ ଜାନିଥି, ପଚରାନି ଆଉ କହୁଛେଁ ବଲନ୍। ତ ଏଇଟା ତ ବାବୁ ଟିକେ ତଲକେ ଉତରିକିରି ନେକେ ଭିଡ଼ିଓ ବନଉଥିଲା। ତ ଇନୁ ଜଣେ ଆଇବାର୍ ଥିଲା, ତ ତାହାକେ ଆମେ ଅଟକିଥିନୁ। କିଏ ସେଟା? ତ ହଉଛେ ସେଟା ମୋର୍ ପିଙ୍କି। ତ ସେ ଆସ୍ବା ଇନକେ, ତ ଇହାଦେ ଆମେ ତାର୍ ସାଙ୍ଗେ ଯିମୁ ବୋଲଥିନୁ, ଲେକିନ୍ ଇ ଜାଗାକେ ସେ ନା ଆସେ, ସେ ରିଙ୍ଗ ରୋଡ ପାଖେ, ତାକର୍ ଘର୍ ପାଖେ ସେ ଥିମି ବୋଲି କହେଲା। ତ ବାଲିବନ୍ଧାନ ତାପରେ ରହେସନ୍। ତ ସେନୁ ସେ ଥିମି ବେଲା, ତ ଆମେ ଭାବଲୁ କି ନି ବରଗଛ ବେଲା, ଇଟା ବରଗଛ ତ ମନ୍ଦିର ସାମ୍ନା ବୋଲି ଇନକେ ଆଇବା ବୋଲି ଆମେ ଅଟକିଥିନୁ। ଲେକିନ୍ ମୋର୍ ବାପାକେ ଇ ଟାଇମ୍କେ ହଉଥିଲା ମୁଡ୍ ଦୁଖା, ଯେନ୍ଟା କି ମୁଡ୍ ଦୁଖା ତ ଜାନିଛ, ସମସ୍ତଙ୍କୁ ବହୁତ ପୁରା ରାଗ ଲାଗ୍ସି। ତ ଇନୁ ତଲେ କାଣା ଛୋଟ ଛୋଟ ମାଛ୍ ଥିଲା ମତେ ଲାଗୁଛେ, ଆର ବେଟା ଜୁମ୍ କରିକରି ଦେଖଉଥିଲା ନା ରେ ବାବୁ? ତ ହଁ, ସେ କହୁଛେ ଏଇଟା ମାଛ୍ ଥିଲା ମମି ବୋଲଛେ। ତ ସେ ମୋର୍ ପାଖେ ଅଛେ, ଇନୁ ଭଏସ ଓଭର ଦେଲା ବେଲେ ଇହାଦେ ହେଥିଲାଗି ସେମାନେ ସ୍କୁଲ ଯିବାର ଇହାଦେ ବାହାରୁଛନ୍ ବଲନ୍ ତ, ଇହାଦେ ନାଇଁ ବାହାରବାର୍। ତ ମୁଇଁ ତାକର୍ ପାଖେ ଥାଇକରି ଟିକେ ଭଏସ ଓଭର ଦେଇ ନେସି ବେନି। ତ ଏଇଟା ଦେଖୁନ୍, ଇନୁ ଛୋଟ ଛୋଟ ମାଛ୍ ଥିଲା ତ ସେ ଦେଖଉଥିଲା, ଆର୍ ଆମେ ସମସ୍ତେ ଉପରେ ବସିଥିନୁ। ଏଇଟା ଦେଖୁନ୍, ବେଲ୍ ବୁଡ଼ି ଗଲାନ। ତ ଇହାଦେ ଆମେ ଇହାଦେ ବୁଲମୁ ବେଲକେ ବହୁତ ଭଲ୍ ଲାଗ୍ବା, ଲାଇଟିଂର ଫୋକସ୍ ଦେଖବାର୍ ଅଛି ବି ଆମକୁ। ତାର୍ ମାନେ ଲାଇଟ୍ ମାନେ ବହୁତ ସବୁଆଡ଼େ ସଜେଇଛନ୍, ଭଲ୍ ଲାଗ୍ବା। ତ ହେଥିର୍ ଲାଗି ଆମେ ସନ୍ଧ୍ୟା ଟାଇମ୍କେ ଏକା ଆସିଥିନୁ ବୁଲବାର୍ ଲାଗି। ଏଇଟା ଦେଖୁନ୍, ଆମେ ପହଞ୍ଚି ଯାଇଥିନୁ ସମଲେଇ ମନ୍ଦିର। ତ ଆମର୍ ଅଟୋ ଦେଖୁନ୍ ଅଛେ, ତ ଆମେ ଏବେ ବୁଲାବୁଲି କର୍ମୁ ସବୁଆଡ଼େ ଟିକେ। ତ ଏଇଟା ଦେଖୁନ୍, ଆସିଯାଇଥିନୁ ନା ପିଙ୍କି, ତ ତାହାକେ ବି ଦେଖାମି, ତାର୍ ସାଙ୍ଗେ ଫଟୋ ମାନେ ହେଇଛେ। ଦେଖୁନ୍, ସେଟା ଗୀତା ନାନୀ ସାଙ୍ଗେ ମୋର୍ ମା ତାପନେ ଆସୁଛନ୍। ତ ଏଇଟା ମୁଇଁ ବି ପଛଆଡ଼େ ଟିକେ ଟିକେ ଆସୁଛେଁ ବଲନ୍ ତ। ତ ସମସ୍ତେ ଏନ୍ତା ବୁଲାବୁଲି କଲେ ଭଲ୍ ଲାଗ୍ସି କି ନି? ଏକେସାରେ ବୁଲଲେ, ସବୁ ଜାଗା ମାନକୁ ଦେଖିଲେ ଭଲ୍ ଲାଗ୍ସି। ତ ସମଲେଇ ମନ୍ଦିର ନିକେ ବହୁତ ବଢ଼ିଆ ହେଇଛେ, ପୁରା ବ୍ୟୁଟିଫୁଲ୍, ବହୁତ ସୁନ୍ଦର ଲାଗୁଛେ। ତ ମୁଇଁ ତ ନାଇଁ ଦେଖିଥେଇ, ଏଇଟା ପହଲା ଦେଖିଥିଲି, ସେତେବେଳେ ଏଇଟା ତାର୍ ମାନେ ସଜା ନାଇଁ ହେଇଥାଇ। ତ ଆଉ ଆମେ ଯେତେବେଳେ ପହଲା ସମଲେଇ ମନ୍ଦିର ଖାଇଥିଲେ ହେଟା ବୁଲିଥିଲୁ, ଆଉ ହେତେବେଳେ ମୁଇଁ ବ୍ଲଗିଂ ନାଇଁ କରୁଥାଇ, ନାହେଲେ ଆପଣମାନଙ୍କ ସହ ସେୟାର କରିଥିତି। ତ ମୁଇଁ ବି ସବୁ ଜାଗା ସମ୍ବଲପୁରର ବୁଲି ସାରିଥିଲି ନ, ସେତେ ଟାଇମ୍କେ ବ୍ଲଗ୍ ନାଇଁ ବନଉଥାଇ। ତ ଦେଖୁନ୍, ଇନୁ ବେଲ୍ ବୁଡ଼ି ଯାଇଥିଲା ନ, ତ ଇହାଦେ ଆମକୁ ସିଢ଼ିରେ ଯିବାର ଅଛେ। ତ ଇନୁ ସବୁଆଡ଼େ ଲାଇଟ୍ ମାନେ ଫିଟିଂ କରିଛନ୍, କେତେ ବଢ଼ିଆ ଦିଶୁଛେ ନି, ବହୁତ ବଢ଼ିଆ ଲାଗୁଛେ। ଭିତରକେ ଗଲେ ତ ଆଉ ଭଲ୍ ଲାଗୁଛେ। ସମସ୍ତେ ତ ଦେଖି ସାରିଥିବେ, ମୁଇଁ ଲାଷ୍ଟ ଟାଇମ୍ ଏନ୍ତା ଲାଗୁଛେ। ତ ଏଇଟା ଦେଖୁନ୍, ଆମେ ବି ଟିକେ ଟିକେ ଚାଲି ଚାଲି ଆସୁଛୁଁ। ତ ମୋର୍ ଗୋଡ଼ କିନି ବହୁତ ପେନ୍ ହେଇଥିଲା, ହେନ୍ତେ ବି ତ ମୋର୍ ଆଣ୍ଠୁ ଦୁଖଉଥିଲା, ଆପଣମାନଙ୍କୁ ମୁଇଁ କହି ଏକା ଥିଲି। ତ ହେଥିର୍ ଲାଗି ନେଇକେ ବହୁତ ଗୋଡ଼ ପେନ୍ ହଉଥିଲା, ଫେର୍ ବି ବୁଲବାର୍ ଲାଗି ଚକ୍କରରେ ନେଇକେ ମୁଇଁ ଭାବଲି କି ନି ଏଇଟା ଗୋଡ଼ ଦୁଖା ଛାଡ଼ି ଯିବା ମତେ ଲାଗୁଛେ ବଇନି। ତ କାଁ ହେଲା କହୁନ୍, ଏନ୍ତା ବୁଲାବୁଲି କରବ ବୋଲେ ସମସ୍ତଙ୍କ ସାଙ୍ଗେ ଜନା ବି ନାଇଁ ପଡ଼େ, ଗୋଡ଼ ହାତ ଯେତେବେଳେ ଘରକେ ପହଞ୍ଚି ଯିବ ନେଇକେ ସେତେବେଳେ ଜନା ପଡ଼୍ସି। ଦେଖୁନ୍ ମହାନଦୀ, ତ ଏନୁ ଯେନ୍ ଏଇଟା କରିଛନ୍ ନେଇକେ ବହୁତ ସୁନ୍ଦର ଦିଶୁଛେ। ତ ହେନୁ ବୁଲବାର୍ ଲାଗି ସବୁଆଡ଼େ ବହୁତ ବଢ଼ିଆ ଅଛି ନେଇ। ଆମେ ଫେର୍ ଘରକେ ଯିବାର ଅଛି, ଆମେ ଘରକେ ଯିବାର ଅଛି ବୋଇଲେ ହେଥିର୍ ଲାଗି ନେଇକେ ଟିକେ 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 ସବୁଆଡ଼େ ବୁଲି ବୁଲା କରି ପଲଉଥିଲୁ। ତ ଏନୁ ସାଙ୍ଗେ ସାଙ୍ଗେ ତାର୍ ମାନେ ଉପରକେ ପଲାନୁ, ଉପରୁ ହେଇକି ତେହେରୁ ସେ ଗାର୍ଡେନ୍ ଯେନ୍ ବନେଇଛନ୍ ନିକେ, ହେନୁ ଦେଖନୁ। ଆଉ ରାତି ଯେତେବେଳେ ଲାଇଟ୍ ଲଗାଲେ ନିକେ ସେତେବେଳେ ଭଲ। ତ ଏଇ ଟାଇମ୍କେ ଲାଇଟ୍ ନାଇଁ ଲଗେଇଥିନ, କାଁ ହେଲା ଯେ ଅନ୍ଧାର ନାଇଁ ହେଇତେ କିନି ବେଲେ ହେଥିର୍ ଲାଗି ଲାଇଟ୍ ନାଇଁ ଚାଲୁ କରିଥି। ଆମେ ଯେତେବେଳେ ସେତେବେଳେ ଗାର୍ଡେନ୍ ଆଡ଼େ ବୁଲମୁ ନିକେ ସେତେବେଳେ ଲାଇଟ୍ ଚାଲୁ କରବେ। ତ ଏଇଟା ଦେଖୁନ୍, ପିଙ୍କି ଆଉ ମୁଇଁ ଆସୁଥିଲୁ ପଛାଡ଼େ ପଛାଡ଼େ। ତ ସେ କିନି ବହୁତ ପାତଲା ହେଇଛେ, କାଁ କର୍ମା କହ, ତାର୍ ବହୁତ ଟେନସନ୍, ତ ହେଥିର୍ ସେ ପାତଲା ହେଇଛେ, ନହେଲେ ବହୁତ ବଢ଼ିଆ ଥିଲା, ତାର୍ ମାନେ ତାର୍ ହେଲ୍ଥ ବି ଠିକ୍ ଥିଲା। ତ ଏଇଟା ଦେଖୁନ୍, ମୁଇଁ ବହୁତ ମୋଟା ହେଇଗଲି ନାଇଁ, ତାର୍ ସାଙ୍ଗେ ଯଦି ରହେମି ବେଲେ ନିକେ ମୋଟୁ ପତଲୁ ବାଗି ଦିଶୁଛୁ। ତ ଏଇଟା ଦେଖୁନ୍, ମସ୍ତ ହେଇଛେ ଜାଗା, ମତେ ତ ବହୁତ ଭଲ ଲାଗଲା। ତ ଏଇଟା ଆରବକେ କହିଲି ଟିକେ ଟିକେ ବ୍ଲଗ୍ ବନାତେ ଚାଲ ବାବୁ ବୋଲି, ବେଲେ ସେ ମୋବାଇଲ୍ ଧରିଥିଲା ଆଉ ବ୍ଲଗ୍ ବନଉଥିଲା। ତ ଆଜିର ବ୍ଲଗ୍ ଆପଣଙ୍କୁ ବହୁତ ହି ବଢ଼ିଆ ଲାଗବା। ଯଦି ଭଲ ଲାଗେ, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିନେବେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ତାର୍ ମାନେ ଦେଖବାର୍ ଲାଗି ଯଦି ଇଚ୍ଛା ଲାଗୁଛେ ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଲଗା ଆଉ ଫେସବୁକ୍ ବି ଗୁଟେ ପେଜ୍ ଅଛେ। ଯେନ୍ ମାନେ ମୋର୍ ଫେସବୁକ୍ ପେଜ୍ ନୁହେଁ ଦେଖନ୍ ବୋଇଲେ ଯାଇକରି ସସ୍ମିତା ବିଶି ନାଁରେ ଅଛେ ଫେସବୁକ୍ ପେଜ୍, ଟିକେ ଯାଇକରି ଫଲୋ କରିନେବେ ଆଉ ଦେଖିବେ। ସେନୁ ବି ମୁଇଁ ଛୋଟ ଛୋଟ ମିନି ବ୍ଲଗ୍ ମାନେ ଡାଲସି, ତ ଆପଣମାନେ ଦେଖିପାରବେ। ତ ଏଇଟା ଦେଖୁନ୍, ତଲକେ ଆମେ ଫେର୍ ପହଞ୍ଚି ଯାଇଥିଲୁ ନ, ତ ତାର ପାଇଁ କହିଲି ଚାଲ ଟିକେ ଟିକେ ଫଟୋ ହେତେ ଯିମା ବେଲି। ତ ଟିକେ ଟିକେ ଜାଗା ମାନକୁ ଫଟୋ ହେଲେ ନିକେ ମେମୋରି ରହିସି ଆଉ ଭଲ୍ ଲାଗ୍ସି ବି। ଯେନ୍ତା ସିନ୍ ମାନେ ଅଛେ, କେନେ ଫଟୋ ହେମି ବଲବ, ବହୁତ ବଢ଼ିଆ ହେଇଛେ ମନ୍ଦିର। ଲେକିନ୍ ଆମେ ମନ୍ଦିରର ସବୁଆଡ଼େ ବୁଲସୁଁ, ଯେତେବେଳେ ଆମେ ଆସିଥିସୁଁ ନେଇକେ ହେନୁ ଯେନ୍ ସମଲେଇ ମାଙ୍କର ଫଟୋ ଯେନ୍ ନେଇକେ ଲାଇଟିଂରେ ବାହାରୁଥିଲା ନେଇକେ ସେ ପାନି ଭିତରେ, ତ ହେଟା ଆମର ଆଇଲା ଟାଇମ୍କେ ଆଉ ନାଇଁ ଥାଇ ବଲୁନ୍। ତ ଇହାଦେ ବନ୍ଦ କରିଦେଲେନ ବୋଇଲେ। ତ ବନ୍ଦ କରିନେଲେ ବି କାଁ କର୍ମା କହ, ଆମର୍ ଭାଗ୍ୟ ସେଟା ଦେଖବାର୍ ନାଇଁ ଥାଇ। ଲେକିନ୍ ମୁଇଁ ଆଗରୁ ତାର୍ ମାନେ ଅଲଗା ଲୋକର୍ନୁ ଦେଖିଥିଲି ବଲୁନ୍ ତ, ହେନ୍ତା କିଛି ନାଇଁ ଯେ ମୁଇଁ ନାଇଁ ଦେଖି ବୋଲି, ଅରିଜିନାଲ୍ ତାର୍ ମାନେ ରିଏଲି ମୋର୍ ଆଖି ମୁଇଁ ନାଇଁ ଦେଖି। ତ ଏଇଟା ଦେଖୁନ୍, ସବୁଆଡ଼େ ଟିକେ ବୁଲାବୁଲି କର୍ମୁ, ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ ଦେଖୁନ୍, ଇନୁ ଗାର୍ଡେନଟା ନିକେ ବହୁତ ସୁନ୍ଦର ଦିଶୁଛେ, ଆଉ କିନି ଇନୁ ଫୁଲ୍ ମାନେ ନାଇକେ ବହୁତ ସୁନ୍ଦର, ସବୁ ମତେ ଭଲ୍ ଲାଗଲା। ଇନୁ ବେଶୀ କରି ମତେ ଗାର୍ଡେନ ଆଉ ଲାଇଟିଂ ବେଶୀ ବେଶୀ ଭଲ୍ ଲାଗଲା। ଡିଜାଇନଟା ବି ସବୁ ଭଲ୍ ହେଇଛେ ଯେ, ବାକି ଫୁଲ୍ ମାନଙ୍କୁ ଯେନ୍ ହାତେ ଧରଲେ ନାଇକେ, ଇଟା ହାଇବ୍ରିଡ୍ ଫୁଲ୍ କିନି ବେଲେ ହେଥିରେ ଟିକେ ଟିକେ ଟାନ୍ ଟାନ୍ କରୁଥିଲା। ନାହେଲେ କିନି ଆମେ ମାନେ ଯେନ୍ ଜଗାସୁଁ ଘରେ ହେତ୍କି ଟାନ୍ ନାଇଁ କରେ, ହାଇବ୍ରିଡ୍ଟା ଟିକେ ଦେଖି ଦେଖି ବି ଯାଏଁ ବି ଫୁଲ୍ ଟିକେ ଦେଖବ ପୁରା ଷ୍ଟ୍ରଙ୍ଗ ଥିସି ମତେ ଲାଗ୍ସି। ଆଉ ଇନୁ ପୁରା ମସ୍ତ ଲାଗଲା ବି, ସବୁଆଡ଼େ ବୁଲାବୁଲି କଲୁ ବି ବହୁତ ଭଲ୍ ଲାଗଲା, ମାଇଣ୍ଡ ପୁରା ଫ୍ରେଶ୍ ଲାଗଲା। ଇହାଦେ କିନି ଚାଲୁଛେଁ ବି କଥା ନାଇଁ ଲାଗବାର୍। ହେଥିର୍ ଘରକେ ଆମେ ପଲେଇ ଆଇଛୁଁ ନିକେ, ପଲେଇ ଆସ୍ଲୁ ନ, ଭଏସ୍ ଓଭର୍ ଦଉଛେଁ ବେଲେ ଏତେ ଗୋଡ଼ ଚିଉଛେ କହୁନ୍ ନାଇଁନ। ଆଉ ମୋର୍ ମା ତ କହୁଥିଲା କିନି ମୋର୍ ଗୋଡ଼ ତ କେଥିନି ଚିଉଛେ ବୋଲୁଥିଲା। ଏଇଟା ଆମେ ସମସ୍ତେ ଫ୍ୟାମିଲି ଫଟୋ ଟିକେ ଟିକେ ହେଇ ନଉଥିଲୁ, ତ ହେଟା ପିଙ୍କିକେ ଡାକୁଥିଲୁ। ତ ପିଙ୍କି ବୋଇଲା କିନି, ତମେ ମାନେ ହ, ମୁଇଁ ପଛେ ହେମି ବୋଇଲା ଯେ, ମୁଇଁ ବୋଇଲି ତୁଇ ଆମର୍ କାଣା ଫ୍ୟାମିଲିର ନୁହେଁସି କାଁରେ ବୋଇଲି ଯେ, ଫେର୍ ହସ୍ଲା। ତ ଏଇନା ଦେଖୁନ୍ ସବୁ ଡିଜାଇନଟା କେତେ ସୁନ୍ଦର ଦିଶୁଛେ ନା, କେତେ ବଢ଼ିଆ ପୁରା ବନେଇଛନ୍। ଯେତେବେଲେ ଲାଇଟ୍ ଜଲବା ନିକେ ଭଲ୍ ଦିଶବା, ଇହାଦେ ଲାଇଟ୍ ନୁଇଁ ଜଲେ ବେଲେ ହେଥିର୍ ଲାଗି ଟିକେ ମେଲା ମେଲା ଲାଗୁଛେ। ଯେତେବେଲେ ଲାଇଟିଂ ହେବା ନିକେ ବହୁତ ସୁନ୍ଦର ଦିଶବା। ଯେତେବେଲେ କିନି ସମଲେଇ ମନ୍ଦିର୍ ନୁ, ତ ସମଲେଇ ମାଙ୍କର ଯେନ୍ ସେ ପାନି ଭିତରେ ଯେନ୍ ବାହାରୁଥିଲେ କି ସମଲେଇ, ତ ଲାଇଟିଂ ବାଲା ଯେନ୍ ବନେଇଥିଲେ ନିକେ, ହେଟା ଗୁଟେ ବେଶୀ ଭଲ୍ ଲାଗୁଥିଲା ପୁରା। ସେଟା ଦେଖବାର୍ ଲାଗି ବହୁତ ମନ୍ ଥିଲା। କାଁ କର୍ମା କହ, ଆମେ ଆସ୍ଲୁ କି ବନ୍ଦ ହେଇସାରିଥିଲା ନ। ତ କାଁ କର୍ମା, ସବୁ ବେଲେ ସମକର ବେଲେ ସବୁଟା ନାଇଁ ଦିଶେ। ଆଉ ମୋର୍ ମା ବିଚାରୀ ଚାଲି ନାଇଁ ପାରବା ଯେ ହେଟା ଠିଆ ହେଇଛେ। ତ ଇନୁ ଆମେ କିନି ଫଟୋ ସୁଟ୍ କରୁଥିଲୁ, ଆମର୍ ଫ୍ୟାମିଲି ଫଟୋ। ତ ମୁଇଁ ଏଇଟା ଟିକେ ଭାବିଲି କିନି ଭିଡିଓଟେ କରସି ଯେ ସମକର ସାଙ୍ଗେ ସେୟାର କରମି, ସମସ୍ତେ ଦେଖିବେ ବୋଲି। ବେଲେ ମୋର୍ ମା କାଁଜେ ମୁଇଁ ଟିକେ ବସି ପଡ଼ସି ସିନାରେ ବା, ତମେ ଠିଆ ହେଇଛ ବୋଇଲେ ବଏଲା। ଆଉ ତାପରେ ହେନୁ ବସି ନେଇଥିଲା। ତ ଆରବକେ ଦେଖୁନ୍, ପୁରା ଚଷମା ଫସମା ପିନ୍ଧିକିରି ମସ୍ତ ଅଛେ। ଏଟା ଦେଖୁନ୍ ପିଙ୍କି। ତ ପିଙ୍କି ନାଇକେ ବହୁତେ ଶୁଖି ଗଲାନ, ନାହେଲେ କିନି ଟିକେ ମୋଟା ମୋଟି ଥିଲା, ବେଶୀ ମୋଟା ବି ନାଇଁ ଥାଇ ଯେ, ଠିକ୍ ଥିଲା। ଇହାଦେ ତ ମତେ ଆଉ ତାହାକେ ଦେଖିଲେ ଆମକୁ ଦୁଇ ଜଣକୁ ସାଙ୍ଗ ହେଇଥିଲେ କି ବୋଲି ଭାବି ନାଇଁ ପାରନ୍। ତ ଆମେ କିନି ପୁରା ଛୁଆ ଦିନ ସାଙ୍ଗ, ଆର୍ ତାକର୍ ଗାଁ କିନି ମୁଇଁ ସମ୍ବଲପୁର କେବେ ବି ନା ଆସି, ଲେକିନ୍ ଏତେ ସାଙ୍ଗ ହେଇଛୁ ଯେ ପୁରା କହି ବି ନାଇଁ ପାରେ, ପୁରା ବହୁତ ବହୁତ ସାଙ୍ଗ। ଆଉ ସେ ଆମର୍ ଗାଁନୁ ସବୁବେଲେ ଥାଏ କିନି, ବେଲେ ହେଥିର୍ ଲାଗି ବହୁତ ଟାଇମ୍ ସାଙ୍ଗ ହେଇଥିଲୁ ତାର୍ ସାଙ୍ଗେ। ତ ଇହାଦେ ବିହା ହେଲା ଦିନୁ ପାଲକ ମୁଇଁ ତାକର୍ ଘରକେ ଆସ୍ଲି, ଲେକିନ୍ ଯେତେବେଲେ ବିହା ନାଇଁ ଦେଖି ବହୁତ ଡାକିଥିଲା ମତେ, ଲେକିନ୍ କେଭେ ନାଇଁ ଦେଖିଥେଇ। ଆଉ ତାର୍ ବାପାକେ ସାଙ୍ଗେ ଦିନେ ଝରାପାଲି ବେଲେ ସମ୍ବଲପୁର ପାଖେ ଝରାପାଲି ଗାଁଟେ ଅଛେ, ତ ସେନ୍କେ ଆମେ ଯାଇଥିନୁ, ତାର୍ ଘରକେ ଯାଇଥିନୁ। ଆଉ ଏଇଟା ଦୁଇ ନମ୍ବର୍ ଥର୍। ଆଉ ଥରେ ମୋର୍ ବହୁକେ ଦେଖିଥିଲୁ, ତିନ୍ ନମ୍ବର୍ ଥର୍। ତାର୍ ମାନେ ଇଥର ଘରକେ ତାକର୍ ନାଇଁ ଯାଇନ, ଖାଲି ଏନ୍କେ ଡାକିଥିନୁ, କାଏଁ ହେଲା ତାର୍ ଡ୍ୟୁଟି କରି ଯିବାର ଥିଲା କିନି ବେଲେ ହେଥିର୍ ଲାଗି ସେ ମୁଇଁ ଡାକିଥିନି ବୋଲି ଆଇଥିଲା। ତ ହେତାକେ ଦେଖଲେ କି ତାର୍ ଦୁଇଟା ଛୁଆ ଅଛେ ବୋଲି ଭାବବ କେନା ଜାନିପାର କିନି, ତ ତାର୍ ବି ଦୁଇଟା ଛୁଆ ଅଛନ୍, ପୁରା ଟ୍ୱିନ୍ସ ବାଗିର୍ ଦିଶସନ୍, ବାକି ଟ୍ୱିନ୍ସ ନୁହେଁ ସେ, ତାର୍ଟା ଅଲଗା ଅଲଗା। ତ ବାବୁ ଦୁଇଟା ତାର୍ ବି। ତ ମୋର୍ ସାଙ୍ଗେ ତାର୍ ମାନେ ରହେଲେ ସେ ମୋଟୁ ପତଲୁ ଯୁଡ଼ି ବାଗିର୍ ଦିଶୁଛୁ କିନି ଆମେ ଦୁଇ ପଟ। ହେନ୍ତା ଦିଶୁଛୁ ଦୁଇ ଜଣ, ପୁରା ବହୁତ ପାତଲା ସେ ଆଉ ମୁଇଁ ବହୁତ ମୋଟା, କେଥିନି ମୋଟା ମୁଇଁ ହେଇଯାଉଛେଁ କେନ୍ତା ଯେ। ମୁଇଁ ତ ଭାବି ନାଇଁ ପାରବା କେନ୍ତା ଯେ ମୁଇଁ ଏନ୍ତି ମୋଟା ହଉଛେଁ। ଖାନା ପିନା ତ ମୁଇଁ ଠିକ୍ କରସି, ବାକି ହେନ୍ତା ବି ତ ଓଭର୍ ଖାନା ନାଇଁ ଖାଏ, ଆଉ କେନ୍ତା କରି ମୋଟା ହେସି ମୁଇଁ ଜାନି ନାଇଁ ପାରବା। ବହୁତ ଟିକେ ମୋଟା ହେଇଯାଉଛେଁ। ତ ଦେଖୁନ୍ ସମଲେଇ ମନ୍ଦିର୍, ତ ସମଲେଇ ମନ୍ଦିର୍ ନିକେ ଆଇଲୁ, ଲେକିନ୍ ସମଲେଇ ମା'ଙ୍କର୍ ଦର୍ଶନ ଆମେ ନାଇଁ କରି। ଯାହାର୍ ନାଁ ସକାଲ ବେଲା ମୁଇଁ ଧରୁଛେଁ, ତାହାକୁ ମୁଇଁ ଦର୍ଶନ କରି ନାଇଁ ପାରଲି, କାଣା କି ବହୁତ ଭିଡ଼ ଥିଲା, ଆମେ ଘରକେ ଯିବାର ଥିଲା। ତ ଏନୁ କିନି ବାହାରେ ଥାଇକି ଟିକେ ଦେଖିଛୁ। ଆର୍ ଏନୁ ଗାର୍ଡେନ୍ ଦେଖୁନ୍, ଉପରୁ ଦେଖିଲେ ବହୁତ ସୁନ୍ଦର ଦିଶୁଛେ ନା। ଆଉ ହେ ଯେନ୍ ପାଏନ୍ ଦିଶୁଛେ ନିକେ, ହେନୁ ସମଲେଇ ମା'ଙ୍କର୍ ସେ ମୂର୍ତ୍ତିଟା ଯେନ୍ ଲାଇଟିଂ ବାଲା ବାହାରୁଥିଲା। ଦେଖୁନ୍ ସମଲେଇ ମନ୍ଦିର୍ ସିଆଡ଼କେ ଦେଖୁନ୍, ବହୁତ ଭିଡ଼ ହେଇଥିଲେ ପୁରା, କେଥିନି ଭିଡ଼। ତ ଏତେ ଭିଡ଼ ହେଇଥିଲେ ଯେ ଆମେ କିନି ଭିତରକେ ଯିବାର୍ ଲାଗି ଆଉ ସାହସ ନାଇଁ କଲୁନ, କାଣା କି ଆମକୁ ଘରକେ ଯିବାର ଅଛି, ଆମେ ଫେର୍ ଅଟୋରେ ଆଇଥିନୁ ବେଲେ ବହୁତ ବେଲ୍ ହେଇଯିବା ବୋଇଲୁ। ଏଇଟା ଦେଖୁନ୍, ଆମେ ବସିକି ଟିକେ ଫଟୋ ଫୁଟା ହଉଥିନୁ। ଆଉ ଏନୁ କିନି ପାଉଁଜିରେ ଗଲାକେ ଯେନ୍ ଲାଇଟ୍ ମାନେ ଦେଇଛନ୍ ପାଉଁଜି ମାନଙ୍କୁ ତଲେ ତଲେ, ତ ସେଟା ତ ବେଶୀ ସୁନ୍ଦର ଲାଗୁଥିଲା। ଏଇଟା ଦେଖୁନ୍, ଗାର୍ଡେନ୍ ବି ବହୁତ ସୁନ୍ଦର ନା, ସମସ୍ତେ ଦେଖିଲେ ନା ଭିଡିଓ ମାନଙ୍କୁ, ଆଉ ଯେନ୍ ମାନେ ଆସିକରି ବି ବୁଲିକରି ଯିବେ ନା। ଏଇଟା ସପୁରୀ ବସ୍ ତାର୍ ମାନେ ଗାଡ଼ି ଥିଲା, ଯେନ୍ଟା କି ଯେନ୍ ମାନେ ଚାଲି ନାଇଁ ପାରୁଥି, ଗାଡ଼ିଟା ଥିଲା, ସେମାନେ ସେତୁ ବସିକରି ବୁଲୁଥିଲେ। ଫ୍ରି ଥିଲା ମତେ ଲାଗୁଛେ, ମୁଇଁ ତ ନାଇଁ ପଚରେ, ବାକି ସମସ୍ତେ କହିଲେ ତୁଇ କାଣା ଚାଲି ନାଇଁ ପାରବା ବେଲେ ଯେହେତୁ ବସବୁ ବେଲେ, ନା ଚାଲ ରେ ବସମା। ମୁଇଁ ବୋଲୁଥିଲି ଯେନ୍ତା ପୁରୀରେ ହେଲା ନା କହୁନ୍ ନ, ପୁରୀରେ ଯେନ୍ତା ହେଇଥିଲା ଯେ, ପୁରୀରେ କାଣା ହେଲା କହେମି ମୁଇଁ। ଏନ୍ତା ଯେନ୍ ବସ୍ ଷ୍ଟାଣ୍ଡ ନୁ ଆମର୍ ଗାଡ଼ି ଥୁଇକରି ଯେନ୍ଟା ପୁରୀରେ ଶ୍ରୀକ୍ଷେତ୍ର ନିକେ ଯେନ୍ ଆଇବାର୍ ଲାଗି ନାଇଁ କେଁ, ହେନୁ ଫ୍ରି ନଉଥିଲେ ଗାଡ଼ି ମାନେ, ଲେକିନ୍ ଆମେ ଯେନ୍ଥୁ ସେନୁ ଦେଖିକିରି ଆଇଲୁ, ଆର୍ ଯେନ୍ତା ଡାକ୍ ଦେଲା ସେ ଲୋକ୍ ବେଲେ ବସଲୁ ଫ୍ରି ଆଏ ବୋଲିକିରି। ତାର୍ ଯେତେବେଲେ ଫ୍ରି ବୋଲିକିରି ଯେତେବେଲେ ପଇସା ମାଗଲା ବୁଆ ଗୋ ବେଲେ ମୁଇଁ ବୋଇଲି ଇଟା ସେଟା ହେଇଥିବା ରେ ବୁଆ। ପଇସା ମାଗଲେ କିଏ ପାରେ? ମୁଇଁ ବୋଇନି ଆର୍ ନାଇଁ ରେ ବୁଆ ନାଇଁ ବସମି, ଲେକିନ୍ ଫ୍ରି ଥିଲା ଇନୁଟା ବି। ସେଟା ମୋର୍ ବାପା ଆଉ ଇତାର୍ ବାପା ଆଗୁ ଆଗୁ ଚାଲି ଚାଲି ଯାଉଛନ୍, ଆର୍ ମୁଇଁ ଇଟା ପଛଆଡ଼େ ଭିଡିଓ ବନାତେ ଯାଉଛେଁ। ତ ଆପଣମାନଙ୍କୁ ଟିକେ ସେୟାର କରବାର୍ ଲାଗି ନାଇଁ ବହୁତ ତକଲିଫରେ ଭିଡିଓଟା ବନଉଛେଁ, ଆଉ ଆପଣମାନେ ଟିକେ ସପୋର୍ଟ କରବେ ପ୍ଲିଜ୍, ଆଉ ମତେ ଟିକେ ସପୋର୍ଟ କରୁନ୍, ଟିକେ ଭଲ୍ ପାଇବାର୍ ଦଉନ୍। ତ ଯେନ୍ତା ଭିଡିଓ ଆଘୁ ଦେଖୁଥିଲେ ହେନ୍ତା ଟିକେ ଦେଖୁନ୍। ଇହାଦେ ତ ବହୁତ କମ୍, ବହୁତ ଭ୍ୟୁ କମ୍ ଯାଉଛେ, ଆର୍ ଫେର୍ ବି ମୁଇଁ ବ୍ଲଗ୍ ବନଉଛେଁ। ଭ୍ୟୁ କମ୍ ଗଲେ ବି ମୁଇଁ ସବୁଦିନ ବ୍ଲଗ୍ ବନାମି ଆଉ 2 ବଜେ ଛାଡ଼ମି। ଲେକିନ୍ ଆଜିରଟା କାଣା ହେଲା କି ବ୍ଲଗ୍ଟା ଛାଡ଼ିଥିଲି ନା, ଯେତେବେଲେ କପିରାଇଟ୍ ଆସ୍ଲା ନିକେ ଫେର୍ ଡିଲିଟ୍ କରବାକେ ପଡ଼ଲା, ନୂଆଟି ଫେରି ଭଏସ୍ ଓଭର୍ ଦେବାର୍କେ ପଡ଼ଲା, ହେଥିର୍ ଲାଗି ମୁଇଁ ନିକେ ନାହେଲେ 2 ବଜେ ଆଜିକା ବି ଆସିଯାଇତା, ଲେକିନ୍ 2 ବଜେ ଆସି ନାଇଁ ପାରଲା। ତ ଏଇଟା ଆମେ ପଲେଇ ଆଇଥିଲୁ ନ ସମଲେଇ ମନ୍ଦିର୍ ଭିତରକେ ଯିବାର୍ ଲାଗି, ତାକେ ଦେଖଲୁ, ଇନୁ ଫେର୍ ସେତକ୍ ଲାଇନ୍ ଲମ୍ବା ବେଲେ ବହୁତ ଭିଡ଼ ହେବା। ତ ଆମେ ଯାଉଁ ସିଆଡ଼ୁ ଦେଖମା କେନ୍ତା ହେଇଛେ ବୋଇଲୁ। ତ ଇ ସାଇଡ୍ କେ ଯେତେବେଲେ ଆଇଲୁ ନିକେ ଇନୁ ବିକୁଥିଲେ ଭୋଗ। ତ ତାର୍ ବାପା କହେଲେ କି ନି ଭୋଗ ବିକୁଛନ୍ ବେଲେ, ଭୋଗ ବିକଲେ ବି ଚାଲ ଭିତରକେ ଟିକେ ଯିମା ଆଉ ହେନୁ ଦେଖି ପକାମା ବେଲେ। ଇଟା ଦେଖୁନ୍ ମନ୍ଦିର୍। ତ ଇଟା ମା କେନ୍ ମନ୍ଦିର୍ଟେ ମୁଇଁ ପଢ଼ି ନାଇଁ ପାରଲି, ତ ଆପଣମାନେ ଦେଖିକି ଜାନି ପକେଇଥିବେ ନ। ହେନୁ ନଡ଼ିଆ ମାନେ ବାନ୍ଧିଥିଲେ, ଯାର୍ ଯାର୍ ମାନସିକ ଥିବା ସେମାନେ ନଡ଼ିଆ ବାନ୍ଧୁଥିବେ। ଆର୍ ଇନୁ ଆମେ ଚପଲ ରଖବାର୍ ଲାଗି ଇନୁ ଚପଲ ଷ୍ଟାଣ୍ଡ ଯାଉଥିଲୁ ଯେ ମୋର୍ ବାପା କହେଲେ କି ଭିତରକେ ତ ନାଇଁ ଯାଉ, ଚପଲ କାଣା କେ ଥୁଇମା ବେଲେ। ତାରୁ ହଁ ସେନେ ବଏଲୁ, ଆଉ ମୁଇଁ ବଏଲି କିନି ଚାଲ ସିଧା ଯିମା, ସିଧା ନୁ କାଣା ଯେ ଦିସ୍ବା ଆଉ ଦେଖମା, ଯଦି ପାଖ୍କେ ବଏଲେ ଲାଗ୍ବା ବେଲେ ଯିମା, ନାଇଁ ଯାଉଁ ବେଲେ। ମୁଇଁ ବଏଲି କିନି ତାରୁ ଇନୁ ତ ଦେଖିନେମା ନ ବାବା, ଆଉ କେତେ ଆଗ୍କେ ଯିମା ବୋଲି କହେଲେ ନା, ମୋର୍ ବାପା ବି ହଁ ବଏଲେ। ଆଉ ଆମେ ଭିତରକେ ନାଇଁ ଯାଇନ, ବାହାରେ ନ ଏକା ମା'ଙ୍କୁ ତାର୍ ମାନେ ମୁଡ଼ିଆ ମାରଲୁ, ପଲେଇ ଆଇଥିଲୁ। ଟିକେ ଭିଡ଼ିଓ ଫୁଡ଼ିଓ ମୁଇଁ ବନେଇଥିଲି ବୋଲୁନ୍ ତ, ସର୍ଟ ଭିଡ଼ିଓ ଯେନ୍ଟା ଆପଣମାନେ ଦେଖି ବି ସାରିଥିବେ ନ, ମୁଇଁ ସର୍ଟ ଭିଡ଼ିଓରେ ଆଗରୁ ଦେଇ ସାରିନ। ତ ଲଙ୍ଗଟା କାଣା କି ଏଡ଼ିଟ୍ କରବାକେ ପଡ଼୍ସି, ଭଏସ୍ ଓଭର୍ ଦେବାକେ ପଡ଼୍ସି, ହେଥିର୍ଲାଗି ମୁଇଁ ଦେଇ ନାଇଁ ପାରଲି। ଆଉ ସର୍ଟଟା କାଣା କି ଟିକେ ଟିକେ ନୁ ବି ଦେଇ ହେସି, ତ ହେଥିର୍ଲାଗି ମୁଇଁ ସର୍ଟରେ ଆପଣମାନଙ୍କୁ ଆଗରୁ ଦେଖେଇ ନେଇଥିଲି। ତ ଦେଖୁନ୍, ଇଆଡ଼େ ଯିମୁ, ଆଉ ଇନକେ ଯାଇକରି ମା'ଙ୍କର ଦର୍ଶନ କରମୁ, ଯାହାଙ୍କର ନାଁ ଧରିକରି ମୁଇଁ ସକାଲୁ ବ୍ଲଗ୍ଟେ ଷ୍ଟାର୍ଟ କରସି। ତ ତାହାଙ୍କୁ ଏକା ମୁଇଁ ଦେଖି ନାଇଁ ପାରଲି, ଆଗରୁ ଦେଖିଛେଁ ବୋଲିକି ଏଥର ଭିତରକେ ନାଇଁ ଗଲି। ଫିର୍ ବି ମୁଇଁ ଭଗବାନଙ୍କୁ କହୁଛେଁ, ମୋର୍ ଯେନ୍ତା ମୁଇଁ ବ୍ଲଗ୍ଟେ ଷ୍ଟାର୍ଟ କରିଛେଁ, ଯେନ୍ତା ବ୍ଲଗ୍ଟେ ବନେଇଛେଁ, ହେନ୍ତା ମୋର୍ ବ୍ଲଗ୍ ନିକେ ଭଲସେ ଚଲୁ ଆଉ ଆଗକେ ବି ଯାଉ। ତ ସମକର ସପୋର୍ଟ ଦରକାର, ମା'ଙ୍କର ବି ସପୋର୍ଟ ଦରକାର, ସମସ୍ତଙ୍କର ସପୋର୍ଟ ବିନା ମୁଇଁ କିଛି ନୁହେଁ ସେ। ସମସ୍ତେ ସପୋର୍ଟ କରୁନ୍ ଟିକେ ମତେ। ଆଉ ଦେଖୁନ୍, ଇନକେ ଯିମୁ, ଇନୁ ଟିକେ ଫଟୋ ଫୁଟା ହେମୁ, ଇନୁ ମୁଡ଼ିଆ ମୁଡ଼ି ମାରିକରି ତାହେରୁ ଫେର୍ ଘରକେ ଆମେ ରିଟର୍ନ ଯିମୁ। କଥା କହି କହି ନାଇଁ ପୁରା ଅଥା ଲାଗିଯାଉଛେ ମତେ। ଭଏସ୍ ଓଭର୍ ଦେବାଟା ଗୁଟେ କଡ଼ା କଥା ବାବୁ ବେଲେ ଲାଗ୍ସି ମତେ। ଯେତେବେଲେ ରିଏଲ୍ କରସି ନାଇଁ ଘରେ କିଛି ନାଇଁ ଲାଗେ, ଇନୁ ଭଏସ୍ ଓଭର୍ ଦେଲା ବେଲକେ ନାଇଁ କେନ୍ କେନ୍ଟା ମିଷ୍ଟେକ୍ ବି ହେଇଯାଉଥିବା, ତ ଇଆଡ଼୍ ସିଆଡ଼୍ ଯଦି କେନ୍ କଥା କହିଦେମି ବେଲେ ସେଥିର୍ ଲାଗି ସରି। ତ କାଣା କର୍ମା କହ, ଆଉ ହେନ୍ତା ତ ହେଇ ଏକା ଯାଏସି। ଏଇଟା ଦେଖୁନ୍, ମା'ଙ୍କର ପାଖୁ ଦର୍ଶନ କରୁନ୍, ଭିତରକେ ତ ନାଇଁ ଯାଇ ବାହାରୁ ଆପଣମାନଙ୍କୁ ଦେଖେଇ ନଉଛେ। ଏଇଟା ଦେଖୁନ୍, ଫଟୋ ସୁଟ୍ ଆରମ୍ଭ ହେଇଗଲା। ମୁଇଁ ବି କେତନି ଟେ ଫଟୋ ହେଇଛେଁ, ଲେକିନ୍ ଇହାଦେ ସେୟାର ନାଇଁ କରେ, ଯେତେବେଲେ ସର୍ଟ ଭିଡ଼ିଓ ମାନଙ୍କୁ ଦେମି ଆପଣମାନେ ଦେଖିବେ। ତ ଏଇଟା ଦେଖୁନ୍, ଇନୁ କିନି ଭୋଗ ଘିନିକରି ଯାଉଥିଲେ, ଆଉ ସେଟା ଯେନ୍ ଗେଟ୍ ଲାଗିଛେ ନିକେ, ହେନୁ ବି ପୁରା ହେନ୍ତା ପୁରୀ ବାଗି ଦୌଡ଼ାସନ୍ ପରେ ବୁଆ, ମୁଇଁ ତ ନାଇଁ ଜାନି। ଇଥର ପିଙ୍କି ସବୁ କଥା କହୁଛେ, ଜାନୁଛେ, ସେ ଟାଉନରେ ରହୁଛେ କିନି ସବୁ ଜାନିଛେ, ଲେକିନ୍ ଆମେ ତ ଦେଖି ନାଇଁ ଜାନିନେ। ଏଇଟା ଫାର୍ଷ୍ଟ ଟାଇମ୍ ଏକା ମୁଇଁ, ଯେନ୍ ଦିନ ସମଲେଇ ମନ୍ଦିର୍ ନୂଆ ହେଲା ନିକେ, ଏଥର ଫାର୍ଷ୍ଟ ଏଇଟା ମୁଇଁ ଆସିଛେ। ଆଗରୁ ଥରେ ଆଇଥିଲି, ଲେକିନ୍ ଇଥର ଫେର୍ ଫାର୍ଷ୍ଟ ହେଇକରି ଏଇଟା ଆଇଛେ। ଏଇଟା ଦେଖୁନ୍, ଆମେ ସେନୁ ଦର୍ଶନ କଲୁ ଆଉ ଫେର୍ ପଲେଇ ଆଇଥିଲୁ ନ। ତ ଆମେ ମନ୍ଦିରରୁ ଏଇଟା ଚାଲଲୁ ବୁଲିକରି, ତ ଭିତରେ ଦର୍ଶନ କରି ନାଇଁ ଯାଇ ଫ୍ରେଣ୍ଡ, ତ ଏନ୍ତେ ଆମେ ଯିମୁ। ତ ଫ୍ରେଣ୍ଡ, ଏଟା ଦେଖୁନ୍, ଲାଇଟିଂ ଆରମ୍ଭ ହେଇଗଲା, ସବୁଆଡ଼େ ଚାଲୁ କଲେନ ଲାଇଟ୍ ଦେବାରଟା। ଦେଖୁନ୍, କେତେ ଭିଡ଼ ହେଇଥିଲେ ନାଇଁ, ବହୁତ ଭିଡ଼ ହେଇଥିଲେ। ଆଉ ଆମେ କିନି କେତେ ବଢ଼ିଆ ବଢ଼ିଆ କଥା ହେଇଥିଲେ ଯାଉଥିଲେ, ସବୁ ମ୍ୟୁଜିକ୍ ବର୍ବାଦ କରିନେଲା ଆମର କଥାବାର୍ତ୍ତା କେ ବି। ଯେନ୍ଟା ମୁଇଁ ରିଏଲ୍ କହିଥିଲି ନାଇଁ କେଁ, ସବୁ ବର୍ବାଦ ହେଇଗଲା, ସବୁ ଜିନିଷ୍। ତାର୍ ମାନେ ସେ ସଙ୍ଗ୍ ଲାଗି ବୋଲି ଏକା କପିରାଇଟ୍ ଆସ୍ଲା, କପିରାଇଟ୍ ଆସ୍ଲା ବୋଲି ମୋର୍ ଯାହା କଥାବାର୍ତ୍ତା ବି ସବୁ ଡିଲିଟ୍ ହେଇଗଲା। କାଁ କର୍ମା କହ, ବର୍ବାଦ ହେଇଗଲି ବାଗିର୍ ଲାଗୁଛେ ମୁଇଁ। ସମଲେଇ ମନ୍ଦିର୍ ଯାଇକରି ବର୍ବାଦ ହେଇଗଲି। ତ ଏଇଟା ଦେଖୁନ୍, ମୋର୍ ବାପା ଘର ସବୁ କଥାବାର୍ତ୍ତା, ବହୁତ ମଜା ମଜା କଥା ମାନେ କହୁଥିଲେ। ଯେତେବେଳେ ଚଷମା ପିନ୍ଧା ନାଇଁ, ବଢ଼ିଆ ବଢ଼ିଆ କଥା କହନ୍। ଆଉ ପିଙ୍କି ତାକର୍ ନାତେନ୍ କିନି, ମୋର୍ ବାପାର ନାତେନ୍ ବେଲେ କିନି, ସେମାନେ ଦୁଇ ପଟର୍ ଲାଗନ୍ ଖେଚଡ଼୍ ବହୁତ ବଢ଼ିଆ ବଢ଼ିଆ ମଜା ମଜା କଥା ମାନେ ଅଛେ। ସବୁ କିଛି କି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି ବୋଲି ଭାବୁଥିଲି, ଲେକିନ୍ କିଛି ହେଇ ନାଇଁ ପାରଲା। କାଁ କର୍ମା କହୁନ୍, ଏନ୍ତା ହେସି। ଏଟା ଦେଖୁନ୍, ନାନୀ ଆର୍ ମୁଇଁ ଏଟା ଚାଲି ଚାଲି ଫେର୍ ଯାଉଛୁଁ ଆମର୍ ଗାଡ଼ି ନିକେ, ଯେନ୍ଥୁ ଆମେ ଆଇଥିଲୁ ଖଟ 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 ଗାଡ଼ି ଥୁ, ଯେନ୍ଟା କି ଅଟୋରେ ଆଇଥିଲୁ। କାଁ କର୍ମା କହ, ଅଟୋରେ ବେଲେ ଅଲଗା ଗାଡ଼ି କହେବାର୍ ଲାଗି କହୁଥିଲେ, ଲେକିନ୍ ମୁଇଁ ଅଟୋରେ ଯିମା ବୋଲି କହେଲି, କାଣା କି ବାକି ଗାଡ଼ି ମାନକୁ ଏନ୍ତା ବାନ୍ତି ହେସି ମତେ, ହେଥିର୍ଲାଗି ଭଲ୍ ନାଇଁ ଲାଗେ। ତ ଏଟା ଦେଖୁନ୍, ମୋର୍ ବାପା ଚଷମା ପିନ୍ଧଲେ କି ନାଇଁ, ଇହାଦେ ଏନ୍ତା ମଜା ମଜା କଥା ଲାଗୁଥିଲେ ଯେ କାଁ କର୍ମା କହୁନ୍, ଆପଣମାନେ ଶୁନି ଏକା ନାଇଁ ପାରଲେ। ତ କପିରାଇଟ୍ ଆସ୍ଲା ଯେ ସବୁ ମ୍ୟୁଟ୍ କରିନେଲି। ତ ହେନ୍ତା ହେସି ନାଇଁ, ସାଉଣ୍ଡଲେସ୍ କରବାର୍ ଲାଗି ପଡ଼ଲା। ଏଟା ଦେଖୁନ୍, ଆର ବର୍ଣ୍ଣ ଦୁଇ ଜଣ ଚଷମା ଉଠେଇଲା ପାଇଁ ମୁଇଁ ବି ପିନ୍ଧିଥିଲି ବୋଲୁନ୍ ତ, ଆର ବର୍ଣ୍ଣ ବୋଲି ନାଇଁ। ଏଟା ଦେଖୁନ୍, ଗୁଟେ ମୂର୍ତ୍ତିଟେ ଥିଲା, ଇନୁ ଲାଇଟିଂ ଲଗେଇଥିଲେ ଯେ ଆରବ କହୁଥିଲା କିନି, ମମି ହାଡ଼େ ଭିଡ଼ିଓ କର ଆଉ ସମସ୍ତଙ୍କୁ ଦେଖେଇ ନିଅ ବୋଲୁଥିଲା। ତ ମୁଇଁ ହେଥିଲାଗି ଭିଡ଼ିଓ କରିକିରି ଆପଣମାନଙ୍କୁ ବି ଟିକେ ଦେଖେଇ ନଉଥିଲି। ଆଉ ଏଟା ଦେଖୁନ୍, ମନ୍ଦିରରେ କେନ୍ତା ବଢ଼ିଆ ଦିଶୁଛେ, ଭିଉଟା ଦେଖୁନ୍, ପୁରା ଜବରଦସ୍ତ, ବହୁତ ସୁନ୍ଦର, କେତେ ସୁନ୍ଦର ଦିଶୁଛେ ପୁରା ଦେଖବାର୍ ଲାଗି ନାଇକେଁ ଆ ବାଗି ନାଇଁ ଲାଗ୍ବା। ମୁଇଁ ତ ଇନୁ ପାଖେ ଥିଲେ ନାଇକେଁ ପିଙ୍କିକେ ସବୁବେଲେ କହୁଥିଲି, ଯେନ୍ତା ମୋର୍ ଟାଇମ୍ ଅଛେ, ମୁଇଁ କିଛି ନାଇଁ କରୁଥି ନାଇକେଁ, ଆରାମସେ ମୁଇଁ ଆସିକିରି ବସିକିରି ଆରାମସେ ରହୁ, ତାର୍ ମାନେ ଟାଇମ୍ଟା ସ୍ପେଣ୍ଡ କରିକିରି ଯାଉଥିତି ଘରକେ ବାଗିର୍ ଲାଗୁଥିଲା। ତ ଦୁଇ ଜଣ ଗୁଟେ ଗୁଟେ ଫଟୋ ହଉଥିନୁ। ଆର୍ ଏଇଟା କିନି ପିଙ୍କିକେ ବହୁତ ଦିନୁ ପୁରା କେତନି ବରସ୍ ହେଲା ପରେ ମୁଇଁ ତାର୍ ସାଙ୍ଗେ ଦେଖିଲି ନାଇଁ, କଥା ନାଇକେଁ ଡେଲି ଡେଲି ଆମେ ହେସୁଁ। ଦିନକୁ ଦୁଇଥର ତିନିଥର ଫୋନ୍ରେ ଆମେ କଥା ଲାଗ୍ସୁଁ, ଲେକିନ୍ ରିଏଲ୍ କେବେ ଦେଖା ଦୁଖି ହେଇ ନାଇଁ ପାରୁଁ। ତ ହେନ୍ତା ହେସି ନାଇଁ, ଗୁଟେ ତାର୍ ମାନେ ଯେତେବେଲେ ଆମେ ଟୁକେଲ୍ ହେଇକରି ଥିସୁଁ ବେଲକେ ଆରାମସେ ସବୁଆଡ଼େ ବୁଲି ଖେଲିକରି ସମସ୍ତଙ୍କର୍ ସାଙ୍ଗେ ମିଶିକରି ଥିସୁଁ। ଯେତେବେଲେ ବିହା ହେବ ନାଇକେଁ ଆଉ ଜଣକର୍ ଘରକେ ଗଲେ, ତ ସେ ଯେତେବେଲେ ନେବେ ସବୁଆଡ଼କେ ତ ବୁଲି ପାରବ, ନାଇଁ ହେଲ ନାଇଁ। କେନ୍ ବିହାଘର୍ ଫିହାଘର୍ ଆଏବ ବୋଲେ ମା ବାପା ବୁଲାବେ। ଟୁକେଲ୍ ମାନେ ଯଦି ହେଲେ ପୁରା ନିଜର୍ ଜିନ୍ଦଗି ନିଜେ ଜିଇଁ ନାଇଁ ପାରବା, ତ ହେଥିର୍ ଲାଗି ସବୁ ଟୁକେଲ୍ ମାନେ ନିକେ ପଢ଼ିକରି ଆରାମସେ ଚାକିରି ବାକିରି କରବେ ବେଲେ ତାକର୍ ଜିନ୍ଦଗି ତାମାନେ ଜିଇଁ ପାରବେ। ନାଇଁ ହେଲେ ଆମର୍ ବାଗି ଯଦି ଅଧା ପଢ଼ବେ ଆଉ ଛାଡ଼ବେ ବେଲେ ନିକେ ଖାଲି ରନ୍ଧା ବଢ଼ାରେ ଘାଣ୍ଟି ହେଇ ହେଇ ମରବାରଟା, ଆର୍ କିଛି ନୁହେଁ ସେ। ତ ଏଇଟା ଦେଖୁନ୍, ମୋର୍ ମା ବାପାକେ ଆମେ କରିନଥିଲୁ ଫଟୋ, ତ ମୋର୍ ମା ବାପାର ଫଟୋ ଆମର୍ନୁ ବିଲକୁଲ ନାଇଁନ। ତ ଏଇଟା ଫଟୋ ତାକୁ ତାର୍ ମାନେ କହେନୁ ନି ଫଟୋଟେ ହ ବେଲେ ସେମାନେ ଆମକୁ ଡାକୁଥିଲେ, ଆମେ ପଛେ ହେମୁନ, ତମେ ହ ଆଘ ବୋଲି କହେନୁ, ତ ହଁ ବୋଇଲେ। ତ ଏଇଟା ବସିକରି ଫଟୋ ହଉଥିଲେ। ତ ଏଇଟା ଆମେ ବାହାରି ପଡଲୁନ ଇହାଦେ ଘରକେ ଯିବାର୍ ଲାଗି, ଯେନ୍ଟା କି ଲାଷ୍ଟ ମେନ୍ ଗେଟ୍। ତାର୍ ମାନେ ଯିବାର୍ ଲାଗି ନାଇକେ ଆମେ ଫେର୍ ଇଆଡ଼େ ଆଇଲୁ ନା, ଆମର୍ ଗାଡ଼ିଟା ନାଇକେ ହେନୁ ଥିଲା। ତ ସବୁଆଡ଼େ ଲାଇଟିଂ ଚାଲୁ ହେଲା ନାଇକେ, ଇହାଦେ ବହୁତ ବଢ଼ିଆ ଲାଗୁଛେ। ତ ଆରବ ଆଉ ଅର୍ଣ୍ଣବ କିନି ହେ ଭିତରକେ ଯିମୁ ମମି ବୋଇଲେ, ଯ ବୋଲିକି କହେନି। ତ ହେନକେ ହେମାନେ ଯିବେ, ଟିକେ ଫଟୋ ଫୁଟା ହେବେ ଆର୍ ଆସବେ। ତ ଏନ୍ତା ଜାଗା ମାନକୁ ଆଏବ ଆଉ ଯଦି ଫଟୋ ନାଇଁ ହେଲେ କେନ୍ ଲାଭ ଦେବା? ଏଇଟା ଦେଖୁନ୍, ବକ୍ ଥିଲା କି କାଣା ଯେ ମୁଇଁ ନି ଜାନି ବୁଆ, ପାରା କି ବକ୍ ଯେ ମୁଇଁ ନି ଏଟା ଜାନି, କାଣା ଗୁଟେ ବୋଲୁଥିଲେ ଆରବ ଅର୍ଣ୍ଣବ। ତ ଏଇଟା ଗୀତା ନାନୀକେ ଦେଖିଆ ବୋଲି କହେଲି, ସେ ବି ଆସିଥିଲା ଦେଖି। ତ ଏଇଟା ଦେଖୁନ୍ ତ କାଣା ହେଇଯିବ, ମୁଇଁ ଚିହ୍ନି ତ ନାଇଁ ପାରବା, ଆପଣମାନେ ତ ଚିହ୍ନି ପାରବେ ବେଲେ କମେଣ୍ଟରେ କହେବେ। ଏଇଟା ଦେଖୁନ୍, ପୁରା ମସ୍ତ ଲାଗୁଛେ ନାଇଁ? ମତେ ତ କେତନି କେତନି ଭଲ୍ ଲାଗୁଛେ। ତ ତାର୍ ବାପା ହେଟା କାର୍ ସାଙ୍ଗେ ଗୁଟେ କଥା ଲାଗୁଥିଲେ, ଆଉ ଏଇ ଡଙ୍ଗାରେ ଇନୁ କାଣା କରସନ୍ ମୁଇଁ ନାଇଁ ପଚରେ, ଆର୍ ନାଇଁ ଜାନି ବୋଲୁନ୍ ତ, ଡଙ୍ଗାରେ ବସସନ୍ କି କାଣା କାଣା କରୁଥିବେ। ତ ଆରବ ଅର୍ଣ୍ଣବ ଗଲେ ହେନକେ ଫଟୋ ହେବାର୍ ଲାଗି, ତାର୍ ବାପା ଯିବେ ଫଟୋ ଫୁଟା ଟିକେ ତାହାକୁ କରିନେବେ, ମୁଇଁ ନାଇଁ ଯାଇନ ଆରୁ। ତ ଭିତରକେ ମୁଇଁ କିଛି ନାଇଁ ବୁଲି ଯାଏସନ୍। ସମଲେଇ ମାଙ୍କର ଲାଇଟିଂ ଜଲୁଥିଲା, ହେଥିଲାଗି ଆଇଥିଲେ ନାଇକେ ଦେଖବାର୍ ଲାଗି, ବଢ଼ିଆ ଲାଗିଥିଲା। ଯେତେବେଲେ ପିଙ୍କି କହୁଥିଲା କି ଆଗକୁ ଯେତେବେଲେ ଲାଇଟିଂ ହଉଥିଲା, ତ ଇନୁ ଭିଡ଼ ଲାଗି ତୁଇ ଯାଇ ଆସି ନା ପାରୁ ରେ, ଏତ୍କି ଭିଡ଼ ଥିଲା ଯେ ବୋଲଥାନ୍। ଆଉ ଏଇଟା ଦେଖୁନ୍ ଗାର୍ଡେନ, ତ ବହୁତ ସୁନ୍ଦର ଦିଶୁଛେ ନି, ଫୁଲ୍ ମାନେ ବି ସବୁ ପୁରା ଭଲ୍ ଦିଶୁଛେ। ଯେହିଁ ଦେଖବ ଖାଲି ଫଟୋ ହୋ, ଫଟୋ, ଫଟୋ ହୋ ବାଗିର୍ ଲାଗୁଥିଲା, ମତେ ବି ହେନ୍ତା ଲାଗୁଥିଲା। ତାର୍ ବାପା ତ ସବୁଆଡ଼େ ଫଟୋ ଛୁଆମାନଙ୍କୁ କରୁଥିଲେ, ଆର୍ ନିଜେ ବି ହଉଥିଲେ। ସବେ ହେନୁ ଫଟୋ ମାନେ, ଫ୍ୟାମିଲି ଫଟୋ ବି ହେଇଛୁଁ। ତ ମୁଇଁ ଘରକେ ଗଲେ ଗୁଡ଼ାଦୁ ଫଟୋ ଧୁଇମି। ତ ଦେଖୁନ୍, ଆମେ ପଲେଇ ଆଇଲୁନ ଗେଟ୍ ପାଖାପାଖି, ଇହାଦେ ପଲାମୁ ଆମେ ଆମର୍ ଘର୍। ଆଉ ଇନୁ ଯାଉନ୍ ଯାଉନ୍ ନାଇକେ ଆମକୁ ପୁରା ରାଏତ୍ ହେଇଯିବା। ଇନୁ ତ ହେଇଯାଇଥିଲାନ 7 ପାଖାପାଖି, ତ ଆମର୍ ଗାଁକେ ତ ବହୁତ ଦୂର୍ କିନି ବେଲେ ହେଥିର୍ ବନେ ଲେଟ୍ ହେଇଯିବା। ବରଗଡ଼ର ଆଗ୍କେ ଯିବୁ ବେଲେ ନା ଲେଟ୍ ହେବା କେଁ। ତ ଏଇଟା ଦେଖୁନ୍, ପିଙ୍କି ବି ଇନୁ ପଲାମି ବୋଲିକିରି କହୁଥିଲା। ତ ପିଙ୍କିକେ ମୁଇଁ କହେଲି କିନି, ତୁଇ ଇନୁ କାଣା ଆମର୍ ସାଙ୍ଗେ ନାଇଁ ଯାଉ କେଁ ରେ ବୋଲି, ଆଉ ନାଇଁ ଯାଏ, ତୁମେ ଯାଅ, ମୁଇଁ ଡ୍ୟୁଟି ଯିମି ବେଲେ ଯେ ହଁ ବଏନି। ତ ତାର୍ ବି ଛୁଆ ଦୁଇଟା ଅଛନ୍, ସେ ବି ଟିଉସନ୍ ଯାଇଥିବେ, ଆଉ ତାକର୍ ଘରେ ବି କେହି ନାଇଁନ, ତାର୍ ମା ଗୁଟେ ଏକା, ଆଉ ହେଥିର୍ ଲାଗି ସେ ବି ଘରକେ ଜଲ୍ଦି ପଲାବା। ତ ମୁଇଁ ତାହାକେ ଇନୁ ଏକା ଫେର୍ ଲାଷ୍ଟ କଲି, ଆର୍ ତାହାକେ ଆର୍ ନାଇଁ ଦେଖି ପାରିଲିନ। ଆଉ କିଛି ତାର୍ ମାନେ ଗାଡ଼ି ବି ତାର୍ ଆଇଥିଲାନ, ସେ ଯିବାର୍ ଲାଗି ଗଲା, ଆଉ ମୁଇଁ ସିଆଡ଼େ ଫେର୍ ନିକେ ଆମର୍ ଗାଡ଼ି ଲାଗିଥିଲାନ, ମୁଇଁ ବି ସେ ବସ୍ ବାଲେ ସିଆଡ଼େ ଗଲି। ତ ଗୀତା ନାନୀକେ ଫଟୋଟେ ହେମା ବୋଲି ସେ ଆସିକିରି ଏଟା ଫଟୋ ହଉଥିଲୁ ଦୁହି ଭଉଣୀ। ତ ଆମ ଦୁହି ଲୋକର୍ ଫଟୋ ବି ଏନ୍ତା ନାଇନ ପାଖେ, ବେଲେ ହେଥିରେ ଫଟୋ ଗୁଟେ ଲେଖା ହେଇଥିଲେ ମେମୋରି ଲାଗି ନାଇଁ, ସବୁ ତାର୍ ମାନେ ୟାଦଗାର ରହେବା। କେବେ ମରି ହଜି ଯିମୁ ବେଲେ ଆରାମସେ ଫଟୋ ଦେଖି ଦେଖି ତାର୍ ମାନେ ଦିନଟା ଯିବା ବାଗିଲଟା। ତ ଇନୁ କିନି ଆମେ ବ୍ଲଗ୍ ଯେନ୍ ବନଉଛୁଁ ନିକେ, ସବୁ ତାର୍ ମାନେ ସେନ୍ତା ଚିପ୍ ଗୁଟେ ନ ଲୋକ୍ ମାନେ ସବୁ ଭିଡ଼ିଓ ମାନଙ୍କୁ ଡାଉନଲୋଡ୍ କରି ରଖୁଛନ୍ ନିକେ। ମୁଇଁ ଭାବୁଛେଁ କିନି ମୋର୍ ଆଇଡ଼ିରେ ମୁଇଁ ସବୁ ଡାଉନଲୋଡ୍ କରିକି ରଖୁଛେଁ ବାଗିର୍ ଲାଗୁଛେ। ତ ଏଇଟା ଦେଖୁନ୍, ନାନୀ ଆଉ ଆରବ ଅର୍ଣ୍ଣବ ହଉଛନ୍ ଫଟୋ। ତ ଏମାନେ ଟିକେ ଫଟୋ ଫୁଟା ହେବେ ଆଉ ତେହେରୁ ଆମେ ପଲାମୁ, ଆଉ କିଛି ନାଇଁନ। ଆଉ ଏଇଟା ବୁଲି ବୁଲି ଏତ୍କି ଅଥା ଲାଗଲାନ ଯେ କିନି ଖାନା ପିନା ବି କିଛି ନାଇଁ ମିଲବାର୍। ତ ଏଇ ଭିତରେ ତ କିଛି ଜିନିଷ୍ ଖାଇବାର୍ଟା ନାଇଁନ, ବାହାରକେ ଗଲେ କି ଖାଇବ। ବାକି ଚାଲି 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 ମତେ କେଥିନି ଭୋକ୍ ଲାଗିଥିଲାନ। ତ ଏନୁ ଗଲେ ମୁଇଁ ହେନେ ଚନାବୁଲି ଠେଲା ଗୁଟେ ଥିସି, ସେନୁ ଚାଲ ଖାଏମା ବୋଲିକିରି କହୁଥିସି ତାହାକୁ। ବହୁତ ମଜା ମଜା କଥାବାର୍ତ୍ତା ହେଇଛୁଁ, ଲେକିନ୍ କିଛି ବି ସେୟାର କରି ନାଇଁ ହେଲା। ଦେଖୁନ୍, ଆମେ ପଲେଇ ଆଇଲୁନ, ଆଉ ସେ ଉପର ଆଡ଼ୁ ଆସ୍ଲୁ, ଯେନ୍ ସିଢ଼ି ଦିଶଛେ, ଆଡ଼ୁ କରି ଆସିକି ସିଆଡ଼କେ ଯାଇକିରି ବୁଲାବୁଲି କରିକିରି ଆମେ ଫେର୍ ଇ ଗେଟ୍ ଆଡ଼ୁ ବାହାରମୁ। କେତେଟା ଗେଟ୍ ଅଛେ ବି ତ ମୁଇଁ ନାଇଁ ଜାନି, ନହେଲେ ଜାନିଥିଲେ କହିଥିତି। ଆର୍ ଲାଇଟ୍ ଲାଗି ଦେଖୁନ୍, ସବୁଆଡ଼େ ବହୁତ ସୁନ୍ଦର ଦିଶୁଛେ। ଆଉ ଦେଖୁନ୍, ଆମେ ପଲେଇ ଆଇଲୁନ। ଇନୁ କିନି ସେନ୍ତା ଏନ୍ତା କାଣା କହେସନ୍ କି, ତଲକେ ନାଲା ହେଇଛେ ଆଉ ଉପରେ ସେନେ ପଡ଼ିଥିସି ପାଇପ୍ ବାଇଲଟାକେ, ହେନ୍ତା ପାଇପ୍ ପଡ଼ିଥିଲା। ତ ଗୀତା ନାନୀକେ ଦେଖ ରେ, ପାଇପ୍ ଆଡ଼ୁ ଯିବୁ କି ଇଆଡ଼ୁ ଯିବୁ ବୋଲମି, ଦେଖବ ନା ଆଗରେ ସେ ଉପରକେ ଟେକି ହେଇକିରି ଯିବା, କାଣା କି ସେ ଡରି ମରସି ଜାଣା ହେଲେ। ଆଉ ମୁଇଁ ତଲ ଆଡ଼ୁ ପୁରା ଆସ୍ଲି। ତ ଏଇଟା ଦେଖୁନ୍, ଇହା ଯିବା ବେଲକେ ସେ ତାଇ କହିନେମି, ତଲ ଆଡ଼ୁ ପାଇପ୍ ଦେଖ ଏଟା ବଲସି ବେଲେ ସେ ନାଇଁ ରେ ବୁଆ, ମତେ ଡର ଲାଗୁଛେ ବୋଲା, ଏଟା ଉପରେ ଚଘି ଯିବା ଆଉ ଉପରୁ ହେଇକିରି ଫେର୍ ଆଇବା, ହେନ ତଲକେ ନା ଆସି। ତ ଏନ୍ତା ହେସି ନେ। ନାନୀ ବହେନର ସ୍ନେହ ମମତା କିଏ ଆର୍ ପାସରି ପାରବା କେଁ? ସବୁବେଲେ ତାର୍ ମାନେ ନାନୀଟେ ନିଜର ବହେନକେ ଯେତେ ଭଲ୍ ପାଏସି, ନିଜର ବହେନଟେ ବି ନାନୀକେ ହେତେ ଭଲ୍ ପାଏସି। ମା ବାଗିର୍ ପୁରା ନାନୀ ମାନେ। ତ ଏଇଟା ଦେଖୁନ୍, ପିଙ୍କି ପଲାବା ଇହାଦେ। ତ ଅଟୋକେ ଲିଫ୍ଟ ମାଗୁଥିଲା ଏଇଟା, ତ ସେ କହୁଥିଲା ଯିବାର୍ ଲାଗି, ତ ନାଇଁ ବେଲା ମତେ ଲାଗୁଛି। ତାର୍ ମୁଇଁ ପଛେ ଫୋନ୍ କଲି ତାକେ, ଏଇଟା ଇନୁ ଛାଡ଼ି ନେଲୁ, ଆମେ ଯାଉଛୁ ସିନା ବେଲେ ସେ ହଁ ବେଲା ବେଲା ତାର୍ ଆମେ ଆମର୍ ଗାଡ଼ି ସେଟା ଦେଖୁନ୍ ସିଧା ଯାଉଛେ, ହେନକେ ଆମେ ପଲେଇମୁ। ଆରେ ଫଟାଫଟ, ଡର ଲାଗ୍ସି, ପଲାବୁ ନ। ଅଟକି ୟାର ଦେଖ। ଚାଲ ପଲାମା, ଚାଲ, ଚାଲ। ଚନା ମୁଢ଼ି ଖାଇମା। ସମ୍ବଲପୁରୀ ଭଲ୍ ଦିଶୁଛି। କାହାର ଲାଗି ଏଟା? 250 ଲେଖା। କାହାର ଲାଗି ହୋ? ଏ ଛପେଇଆ ଜାଣିଛ କି ନି? ସମ୍ବଲପୁରୀ ନୁହେଁ ସେ। ତ ଫ୍ରେଣ୍ଡ, ଆମର୍ ବୁଲାବୁଲି ସରଲା, ଫେର୍ ଆମେ ବାହାରି ପଡଲୁନ ଘରକେ। ତ ତାର୍ ବାପା ଏଟା କିନି ସମ୍ବଲପୁରୀ ଡ୍ରେସ୍ ଦେଖୁଥିଲେ, ଛୁଆମାନଙ୍କର ଲାଗି ଘିନି ନେମି ବୋଲୁଥିଲେ। ସମ୍ବଲପୁରୀ ଡ୍ରେସ୍ ମିନି ସେ ଛପେଇ ବେନି ବୋଲେ ସାଙ୍ଗେ ସାଙ୍ଗେ ପକେଇ ନେଇକରି ପଲେଇ ଆଇଲେ, ଶସ୍ତା ଦଉଛେ ବୋଲି ନାଇଁ ହେଲା ଯାଉଥିଲେ। ସମ୍ବଲପୁରୀ ଆଉ ଛପେଇରେ ଇହାଦେ ପୁରା ଏତେ ପୁରା ରିଏଲି ଲାଗୁଛେ ଯେ କି ଜନା ବି ନାଇଁ ପଡ଼ବା। ଯେ ଚିହ୍ନି ପାରଲା ଲୋକ୍ ପାରବେ, ନାଇଁ ନାଇଁ ପାରନ୍। ତ ଆମେ କିନି ବୁଲାବୁଲି କରି କରି ଗୋଡ଼ ହାତ ବହୁତ ପେନ୍ ହେଇଥିଲାନ। ଆଉ ମୋର୍ ମାର ତ ଏତେ ଗୋଡ଼ ଦୁଖେଇଥିଲା ନା, ସେ କେତେ ରିସିମି ହଉଥାଏ। ତ ଚାଲ ଯିମା ଘରକେ, ଚାଲ ଯିମା ଘରକେ ବୋଲୁଥାନ। ତ ସତ୍ କଥା ବି, ତାପରେ ମାନେ ଆଉ ପାରବେ କେ ଚାଲି, ତ ତାହାକୁ ମାନକୁ ଏଜ୍ ହେଲାନ। ଆଉ ଯେତେବେଲେ ପୁରୀ ଯାଇଥିଲୁ ହେନ୍ତା ମୋର୍ ଝିଅ କହେଲା, ଏଥର ମୋର୍ ମା କହେଲା, ଆଉ ପିଙ୍କି କିନି ସେ ଘର ତାର୍ ମାନେ ପଲାନ, ତା ଡ୍ୟୁଟି କରି ଯାଏସି। ତ ସେଥିର୍ଲାଗି ଆମର୍ ଲାଗି ଟିକେ ଯାଇଥିଲା, ପଲାଲା। ତା ଘରକେ ବି ଆମେ ଯାଇ ନାଇଁ ପାରଲୁନ, କାଏଁ ହେଲା ଆମକୁ ବହୁତ ଅନ୍ଧାର ହେଇଯିବା। ତ ହେଥିର୍ଲାଗି ଆମେ ବାହାରି ଯାଇଥିଲୁନ। ଆଉ କିନି ଆମେ ଯେତେବେଲେ ଘରକେ ପହଞ୍ଚିସୁଁ ନାଇଁ କେଁ, ପୁରା 9:30 ହେଇଯାଇଥିସି ନ। ଆଉ ଆମେ ରନ୍ଧାବଢ଼ା ଫେର୍ ଘରକେ ଗଲେ କରସୁଁ। ଏନ୍ଥି ଲୋକଟେ ଆଉ ହୋଟେଲନୁ କେତେ ଖାଏମା ବସୁଁ, ହୋଟେଲର ଖାନା ବି ହେତେ ଟେଷ୍ଟ ଥିଲେ ବି କିନି ହେତେ ଭଲ୍ ନାଇଁ ଲାଗେ କେନ୍ତା ଯେ। ତ ହେଥିର୍ଲାଗି ଆମେ ବାଟେ ଚିକେନ୍ ଫିକେନ୍ ଘିନିକି ଯାଇକିରି ହେନ୍ତା ସାଧା ଅଣ୍ଡା ଫଣ୍ଡା ଖଟା ଖଟି କରିନେମୁ ବୋଲି କଥା ଲାଗୁଥିଲୁ। ଆଉ ଜଲ୍ଦି ଘରକେ ପହଞ୍ଚିଗଲେ ରନ୍ଧାବଢ଼ା କର୍ମୁ। ତ ଆପଣମାନଙ୍କୁ ଏତ୍କି ତାର୍ ମାନେ ବ୍ଲଗ୍ ତାର୍ ମାନେ କଣ୍ଟିନ୍ୟୁ କରିଛେ ବଲୁନ୍ ତ, ଆଉ ବେଶୀ ନାଇଁ କରିନ। ଯଦି ଆପଣମାନଙ୍କୁ ଆଜିର ବ୍ଲଗ୍ଟା ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ। ବିନା ସବସ୍କ୍ରାଇବ୍ କରିକିରି ଚ୍ୟାନେଲ୍ ନାଇଁ ଦେଖିବେ। ତ ମୁଇଁ କେଡ଼େ ତାର୍ ମାନେ ତକଲିଫରେ ବି ବ୍ଲଗ୍ ବନାସି। ତ ହେନ୍ତା ସବୁ ତ ଏନ୍ଜୟ କଲା ବେଲକେ ନାଇଁ କି ଆମେ କାଣା କି ମୋବାଇଲକେ ଧରିକିରି ତାର୍ ମାନେ ଭିଡ଼ିଓ ସୁଟ୍ କରୁଥିସୁଁ। ତ ହେନ୍ତା ହେସି ନେ। ତ ଆପଣମାନେ ଯେନ୍ ଯେନ୍ ମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯେନ୍ତା ସବସ୍କ୍ରାଇବ୍ କରିଛନ୍, ହେନ୍ତା ମୋର୍ ଆଉ ଗୁଟେ ତାର୍ ମାନେ ଫେସବୁକ୍ ପେଜ୍ଟେ ଖୁଲିଛେଁ, ଯେନ୍ତୁ ଆପଣମାନେ ଦେଖିବେ, ସେତୁ ମିନି ବ୍ଲଗ୍ ମାନେ ଡାଲସି। ଆଉ ଯେନ୍ ଯେନ୍ ମାନେ ଫଲୋ ନାଇଁ କରନ୍ ବେଲେ ପ୍ଲିଜ୍ ଫଲୋ କରିନେବେ। ସେତୁ ମିନି ବ୍ଲଗ୍ ଅଛେ, ଆଉ ଇତୁ ପୁରା ଯେନ୍ଟା କି ଲଙ୍ଗ୍ ବ୍ଲଗ୍ ମାନେ ମୁଇଁ ଇତୁ ଦେସି। ତ ଭଲ୍ ଲାଗୁଥିବା ଆପଣମାନଙ୍କୁ ମୋର୍ ବ୍ଲଗ୍ ଯେନ୍ ଯେନ୍ ମାନେ ଦେଖସନ୍ ନାଇଁ କେଁ। ଆଉ ଏଇଟା ଦେଖୁନ୍, ଆମେ ପୁରା ପହଲେଇ ଆଇଥିଲୁ ନା ଆମର୍ ଆଡ଼କେ। ଆଉ ଇନୁ ଏକା ବ୍ଲଗ୍ଟାକେ ଫ୍ରେଣ୍ଡ ମୁଇଁ ଏଣ୍ଡ କରମି। ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, ବାଏ ବାଏ। ବହୁତ ଅନ୍ଧାରା ହେଲାନ ଦେଖୁନ୍। ତ ଇହାଦେ ଘରକେ ପଲାମୁ।